ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମୋର୍ ମା ମାନେ, ଆରେ ନାଇଁ ଦେବ ମତେ ଗାଲି। କୁଆଁରୀ କନ୍ୟାଙ୍କର ରଜବତୀ କଥା ଗୋ, ରଜବତୀ କଥା। ଗୋ ପିଲା ଆଏବ ବୁଲି, ତମକୁ ଖୁଏଇ ଦେମୁ, ତମକୁ ପିଲେଇ ଦେମୁ ଦେଶୀ ମହୁଲି। ମାମୁ ଗୋ। ତୁତୁରୁରୁ, ତୁତୁରୁରୁ, ତୁରୁରୁ। ତୁଇ ମୋର୍ ଜାନ୍ ରେ, I love you, I love you, I love you। ମାମୁ ଗୋ, ଆମର୍ ନନୀ ତମକୁ କହୁଛନ୍, ସେମ୍ ଟୁ you. ମାମୁ ଗୋ, ତୁତୁରୁରୁ, ତୁତୁରୁରୁ, ତୁରୁରୁ। ତୁଇ ମୋର୍ ଜାନ୍ ଗୋ ଢୁଲିଆ ମାମୁ। ତୁତୁରୁରୁ, ତୁତୁରୁରୁ, ତୁରୁରୁ। ତୁଇ ମୋର୍ ଜାନ୍ ରେ, I love you। ନାଁଟା ମୋର୍ କପିଳେଶ୍ୱର ଗୋ ମାମୁ, ଟାଇଟିଲଟା ଅଟେ କୁମାର। ନାଁଟା ମୋର୍ କପିଳେଶ୍ୱର ଗୋ ମାମୁ, ଟାଇଟିଲଟା ଅଟେ କୁମାର। ମନ୍ କଲେ ଗୋ ପିଲା ଆଏବ ବୁଲି, ମନ୍ କଲେ ଗୋ ପିଲା ଆଏବ ବୁଲି। ତମକୁ ପିଲେଇ ଦେମୁ ଦେଶୀ ମହୁଲି, ମୋର୍ ମାମୁ ଗୋ, ପିଲେଇ ଦେମୁ ଦେଶୀ ମହୁଲି। ନାଁଟା ମୋର୍ କପିଳେଶ୍ୱର ଗୋ ମାମୁ, ଟାଇଟିଲଟା ଅଟେ କୁମାର। ନାଁଟା ମୋର୍ କପିଳେଶ୍ୱର ଗୋ ମାମୁ, ଟାଇଟିଲଟା ଅଟେ କୁମାର। ମନ୍ କଲେ ଗୋ ପିଲା ଆଏବ ବୁଲି, ମନ୍ କଲେ ଗୋ ପିଲା ଆଏବ ବୁଲି। ତମକୁ ପିଲେଇ ଦେମୁ ଦେଶୀ ମହୁଲି, ତମକୁ ପିଲେଇ ଦେମୁ ଦେଶୀ ମହୁଲି। ଅଫିସ ମୋର ରୁଣ୍ଡି ମହୁଲ ଗୋ, ଥାନା ଅଟେ କଣ୍ଟାମାଲ, ମୋର ମାମୁଁ ଗୋ, ଥାନା ଅଟେ କଣ୍ଟାମାଲ। ପୋଷ୍ଟ ଅଫିସ ମୋର ରୁଣ୍ଡି ମହୁଲ ଗୋ, ଥାନା ଅଟେ କଣ୍ଟାମାଲ, ମୋର ମାମୁଁ ଗୋ, ଥାନା ଅଟେ କଣ୍ଟାମାଲ। ଜିଲ୍ଲା ହଉତେ ମୋର ବୌଦ୍ଧ ସହର, ଜିଲ୍ଲା ଗୋଟେ ମୋର ବୌଦ୍ଧ ସହର। ମାମୁଁ ଗୋ, ହେ ତମକୁ ପିଲେଇ ଦେମୁ ଦେଶୀ ମହୁଲେ, ପିଲେଇ ଦେମୁ ଦେଶୀ ମହୁଲେ। ନାଁଟା ମୋର କପିଳେଶ୍ୱର ଗୋ, ମାମୁଁ ଟାଇଟିଲଟା ଅଟେ କୁମ୍ଭାର। ନାଁଟା ମୋର କପିଳେଶ୍ୱର ଗୋ, ଟାଇଟିଲଟା ଅଟେ କୁମ୍ଭାର। ମନ କଲେ ଗୋ ପିଲା ଆଏବ ବୁଲି, ମନ କଲେ ଗୋ ପିଲା ଆଏବ ବୁଲି। ତୁମକୁ ପିଲେଇ ଦେମୁ ଦେଶୀ ମହୁଲେ ଗୋ, ତୁମକୁ ପିଲେଇ ଦେମୁ ଦେଶୀ ମହୁଲେ। ବୋହୂ ଖାଏଲା ମାୟା ବଢ଼ାଲ, ବୋହୂ ଖାଏଲା ମାୟା ବଢ଼ାଲ, ବାଡ଼ି ଖାଏଲା। ଖାଇମି ନାଇଁ, ଖାଇମି ନାଇଁ, ଖାଇମି ରେ। କେନ୍ତା ଢଙ୍ଗେ ମନ୍ଦିର ଆଇଲୁ ବାଣୀ ନନୀ ରେ ବାଣୀ। ତୋର ଖୁଟି ହୋଇଗଲା ଜାମ। ଏ ଡଙ୍ଗର ତଲେ ପୁଆଲ ଭାଡ଼ି, ଡଙ୍ଗର ତଲେ ପୁଆଲ ଭାଡ଼ି, ଧୋବ ଛୁଡ଼ା ଗୁଟେ ଦେଇଛୁ ଆଡ଼ି। କେ ରେ ବାଣୀ, ହଏ ରେ ବାଣୀ, କେଡ଼େ ଘରର ବହ ଗୋ। ରସ୍ ଥିପା ଥିପି ଯାଉଛେ ବାଣୀ ନନୀ ରେ। ଏ ବାଣୀ, ଆମକେ ଟିକେ ଦିଅ। ନନୀ ଲୋ। ବାବା। ରାଜେନ୍ଦ୍ର ଆଜ୍ଞା ଆସିକରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍। ହଁ, ହଁ। ସେହି ମା ସୁରେଶ୍ୱରୀ, ସେହି ମା ମାହେଶ୍ୱରୀ ଘଣ୍ଟ ଘୁଡ଼େ ରଖିଥାଉ ଆନନ୍ଦ ଏକବାର। ହରି ହରି ବୋଲ। ତାଙ୍କର ପରିବାରକେ ସୁଖୁସିରେ ରଖିଥାଉ ଆନନ୍ଦ ଏକବାର। ହରି ହରି ବୋଲ। ନନୀ ଲୋ। ହଁ, ହଁ। ଆମର୍ ନାଁ ଗାଁ ହେଲା କାଁ ଯେ ମାମୁଁ ଘରକେ ଟିକେ ପଚର ତ। ପିଲା ଗୋ, ଇ ମୋର୍ ବହୁ ତାକର୍ ନାଁ ଗାଁ କହିଦେଲେ ଯେ ଏବେ ହେଲା କାଁ? ଇ ନାଁ ଗାଁ? ହଇ। ଇ ଗାଁ ନାଁ ଗାଁ ଆମର୍ କରଲାରେ ନାଇଁ ଚଲେ ରେ ମା। କେନ୍ ନାଁ ଗାଁ ସେ? ଯେନ୍ଟା ହବା ଇନେ ଯାଏଲାଟା। ଇନେ କେ ମଧ୍ୟ ବେଲେ ଟେଚ୍। ଆରେ ଡୁଙ୍ଗରିଗୁଡ଼ା। ହେଇ ତମର ଗୁଛାଗୁଡ଼ା ହେଟା ନାଇଁ ଚଲେ। ହେନ୍ତା କାଁ? ହେଇ। ଆରେ ଶୁଣୁଛ? କାଁ ବୋଇଲେ? ମାମୁଁ ଘରେ ବୋଇଲେ ଯେ ତୁମର ଏ ନାଁ ଗାଁକେ ବତାନେ ଖୁଚି ଦେଇକରି ଆସିଥିବ ଯେ ଗଲେ ପୁର୍ଗି କରି ଖାଇବ ବୋଲଛନ୍। ଯେ କହିଦିଅ, ମୋର୍ ବହୁ ନାଁ ରାଧା। ହଁ। ଆର୍ ବି ଦରକାର ଅଛେ ବୋଲେ ରାଧିକା ବୋଲି କରି। ରାଧିକା। ରାଧା। ହେ। ହେ ରାଧିକା। ହଁ। ହେଟା କାଁ ହେଲା ଯେ ଦୁଇଟା ହେଲା, ହେଟା କାଁ ହେଲା ଯେ ତିନିଟା ହେଲା? ହେଟା କାଁ? ହଁ। ମାମୁଁ ଗୋ। ଓ। ମୋର୍ ବହୁ ଆର୍ ମୁଇଁ ଦୁଇଟା। ଆଚ୍ଛା। ଆର୍ ତୁମେ ମିଶି ଗଲ ତିନିଟା ନାଇଁ ହେନା କେଁ? ମତେ ଏଡ୍ କଲେ ନାଇଁ ଚଲେ ହେନା। କାଁ ହେଲା ଯେ? ହେଟା ନାଇଁ ହେଇପାରେ। ହେବା ଗୋ। ହେବା। କମଳାରୁ ଜନ୍ମ ମୋର ମା, କମଳରୁ ଜନ୍ମ ମୋର, ମୁଇଁ କାଳିନ୍ଦୀ ବନୁ, ମୁଇଁ କାଳିନ୍ଦୀ ବନୁ। ହେ ମା, ମୁଇଁ ରଜା ଘରର ଝିଟେ, ହେ ମା, ମୁଇଁ ରଜା ଘରର ଝିଟେ, ମତେ ନାଇଁ ଭୁଲବ ମନୁ। ଆଚ୍ଛା। ମାମୁଁ ଗୋ, ଇ ମୋର୍ ବହୁ ତାକର ଜନ୍ମ କଥା କହେଲା ବେଲକେ, ହଁ। ସେ ସିଏମ ବାବୁ ଗୋ ଆସିକରି ରାଧା ବାଣ୍ଡିରେ କେତେ ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା, ଆଚ୍ଛା। ହେଁ? ହଁ। ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି ହଉ, ବୋଲ ଆନନ୍ଦ ଏକବାର। ହରି ବୋଲ। ଚାହିଁଗଲେ ସେ ଆଜ୍ଞା ଜୟଯୁକ୍ତ ହଉ, ବୋଲ ଆନନ୍ଦ ଏକବାର। ହରି ବୋଲ। ନନୀ ଲୋ। ଏ କମଳରୁ ଜନ୍ମ ମୋର, ମୁଇଁ କାଳିନ୍ଦୀ ବନୁ, ମୁଇଁ କାଳିନ୍ଦୀ ବନୁ। ହେ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ମୁଇଁ ମା, ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ହେ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ନନୀ ଲୋ। ହଁ, ହଁ। କାଁ ହେଇଛେ ଜାନିଛ କାଁ? କାଣା ହେଇଛେ? ବୃଷଭାନୁ ରାଜା ଜାନ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ବୃଷଭାନୁ ରାଜା ଜାନ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ପୁତ୍ରେଷ୍ଟି ଯଜ୍ଞ ବଲିଣ। ପୁତ୍ରେଷ୍ଟି। ନନୀ ଲୋ, ଏ ନନୀ। ଯେତେବେଲେ ସେ ବୃଷଭାନୁ ରାଜା ଘରନେ ପୁଅ ଝିଅ ନାଇଁ ହେଉଥାଇ, ହଏ, ହଏ। ସେତ୍କି ବେଲକେ ସେ ମୋର ବୃଷଭାନୁ ମୋର ବାପା, ହଁ, ହଁ। ଗୁଟେ ଯଜ୍ଞଟେ କରିଥିଲେ। କାଁ ଯଜ୍ଞ? ସେ ଯଜ୍ଞ ନାଁ ହେଲା ପୁତ୍ରେଷ୍ଟି ଯଜ୍ଞ ଲୋ ନନୀ। ପୁତ୍ରେଷ୍ଟି ଯଜ୍ଞ। ହଁ ଲୋ ନନୀ। ସତେ। ନନୀ ଲୋ। ବାବା। ପୁତ୍ରେଷ୍ଟି ଯଜ୍ଞ ବଲିଣ। ତା ନାମ ମାମୁ ଗୋ, ତା ନାମ ମାମୁ। ହେ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ହେ ମା, ମୁଇଁ ରାଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ନନୀ ଲୋ। ହଁ, ହଁ। ଆର୍ କାଁ ହେଇଥିଲା ଜାନିଛ କାଁ? କାଁ ହେଇଥିଲା? 7 ଦିନ 7 ରାତି ଗୋ ଯଜ୍ଞରେ ଦେଲେ ଆହୁତି ମା, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଯଜ୍ଞ ଶେଷେ ସେ ଭୂମିକୁ, ଯଜ୍ଞ ଶେଷେ ସେ ଭୂମିକୁ ଶୋଧିଲେ ଭାନୁ ଗୋ, ଶୋଧିଲେ ଭାନୁ। ଏ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ହେ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ନନୀ ଲୋ। ହଁ, ହଁ। ନନୀ ଲୋ। କହ ରେ। ହେଇଛେ ଜାନିଛ କାଁ? କାଣା ହେଇଛେ? ସେ ଯେତେବେଲେ ବୃଷଭାନୁ ରାଜା ସେ ଯଜ୍ଞକେ ସୁଧିଲା ବେଲକେ, ହଁ, ହଁ। କାଁ ହେଇଥିଲା ଜାନିଛ କାଁ? କାଁ ହେଇଥିଲା? ସୁଧିବା ବେଲରେ ଜାଣ ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ସୁଧିବା ବେଲରେ ଜାଣ ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ସେ ତେଜରୁ ଜନ୍ମ ମୋର। ସେ ତେଜରୁ ଜନ୍ମ ମୋର। ହେ ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ନନୀ ଲୋ, ବାବା। ସେ ତେଜରୁ ଯେତେବେଲକେ ମୁଇଁ ଜନ୍ମ ହେନି, ମତେ ରାଧା ବୋଲିକିରି ନାଁ ଦେଲେ। ସତେ କେଁ? ନନୀ ଲୋ। ଏ ନନୀ, ବାବା। ସେ ତେଜରୁ ଜନ୍ମ ମୋର, ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ଏ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ଏ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ନନୀ ଲୋ, ଆର୍ କାଁ ହେଇଛେ ଜାନିଛ କାଏଁ? ଅଧମ ବିପିନ ଭାଷ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଅଧମ ବିପିନ ଭାଷ୍ୟ ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ବୁଝାଇ କହିଲି ଏହା, ବୁଝାଇ କହିଲି ଏହା, ପଦ୍ମ ପୁରାଣୁ ଗୋ, ପଦ୍ମ ପୁରାଣୁ। ଆରେ ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ଏ ମା, ମୁଇଁ ରଜା ଘରର୍ ଝିଟେ, ମତେ ନାଇଁ ଭୁଲବ ମନୁ। ନନୀ ଲୋ, ହେଲା କାଁ ଯେ ମାମୁଁ ଘରକେ ପଚର ତ। ମାମୁଁ ଗୋ, ଇହାଦେ ହେଲା କି ନାଇଁ? ଅଧା ହେଇଛେ। ଅଧା ହେଇଛେ କି ହେଇଛେ? ନାଇଁ ହେବାର୍। ହେଇଛେ ବଲବ। ହେନ୍ତା କର, କେନ୍ତା କର ହେତା? ନାଇଁ ହେବାର୍ କେଁ? ହର। କାଇଁ ହେଲା? ମାମୁଁ ଘରେ ନାଇଁ ହେବାର୍ ବଲଛନ୍ ଯେ। ମା ଗୋ, ହେ ପିଲା ଘରକେ ଯେନ୍ତାଟା କହେଲେ ବି ତ ହେନ୍ତା କରସନ୍। ମୁଇଁ ବି ଜାନିଛେ, ପିଲା ବଡ଼ା ହନ୍ ମନା। ଇନେ ଠକି କରି ଯିମୁ ବୋଲୁଛ। କାଇଁ ହେଲା ଯେ ଠକୁଛୁ? ନାଇଁ ହେଇପାରେ ହେଟା, ସବୁ ଖୁଲି। ଫେର୍ ତମକୁ କାଏଁଟା ଦରକାର ହଉଛେ ଯେ କହ ନି କାଁ ସିଧା ସାଧା। ଗୁଟେ ଅଛେ ଆମରଟା। ଆର୍ ଗୁଟେ ଅଛେ। ହଁ। ଜାନୁ ତ କାଁ ହେଲା ଯେ ଗୁପା ଗୁନ୍ଦଲା କରୁଥୁସ ବୋଲିଛେଁ। ତୁମେ କାଁ ହେଲା ଯେ ଲୁକେଇ ଲୁକା କରି କହୁଛ? ଆମେ ନାଇଁ ଲୁକୋ ଗୋ ମାମୁଁ। ଆମେ ଖୁଲା ଦିଲ ବାଲା। ନନୀ ଲୋ। ବାବା। ବୁଝେଇଦେମା ନାଇଁ କାଁ? ହଁ, କହ। ରାଧିକା ତିନି ଅକ୍ଷର ବୁଝେଇଦେମା ନାଇଁ କାଁ? ହରେ ରା ଅକ୍ଷରେ ଗୋଳକ ପୁରେ, ହରେ ରାସ ଲାଗିଛି, ବନିଲ ମୋର ରାସ ଲାଗିଛି। ହରେ ରାଜା ବଲିନ ମାତା ଗର୍ଭରେ ଲୋ ଜିଭ ଜପୁଛି। ନନୀ ଲୋ, ସେହି ଜଗତ ଜନନୀ ତୁ, ନନୀ ଲୋ, ସେହି ମା ଜଗତ ଜନନୀ ରାଧାକେ ଦୁଃଖର କଥା ଇ ମାମୁଁ ଘରେ ବାରମ୍ବାର ପଚରଉଛନ୍। ସେ କେଡ଼େ ଦୁଃଖୀ ଜାନିଛ? ସେହି ରାଧା ଦେବୀ, ମାମୁଁ ଗୋ, ମୋର ଜନମର କଥା କହି ଦଉଛେଁ, ମନ ଧ୍ୟାନ ଦେଇକରି ଶୁନ। ଆରେ ରା ଅକ୍ଷରେ ଗୋଳକ ପୁରେ ରାସ ଲାଗିଛି, ବନିଲ ମୋର ରାସ ଲାଗିଛି। ରାଜା ବଲିନ ମାତା ଗର୍ଭରେ ମା ଜିଭ ଜପୁଛି। ରାଜା ବଲିନ ମାତା ଗର୍ଭରେ ଗୋ ଜିଭ ଜପୁଛେ। ନନୀ ଲୋ, ଆର୍ କାଁ ହେଇଛେ ଜାନିଛ କେଁ? କାଁ ହେଇଛେ? ଆର୍ ଧି ଅକ୍ଷରେ ଧ୍ୟାନର ସାର ଧାରଣା ଦ୍ୱାରେ, ବନିଲ ମୋର ଧାରଣା ଦ୍ୱାରେ। ଆରେ ଧାଧି ନାଧିଟା ବାଜ କ୍ଷମତା, ତାଥି ନାଥିନୀ ଲୋ ସପତ ସ୍ୱରେ। ଆରେ ଧି ଅକ୍ଷରେ ଧ୍ୟାନର ସାର ଧାରଣା ଦ୍ୱାରେ, ବନିଲ ମୋର ଧାରଣା ଦ୍ୱାରେ। ଉପାଧିଟା ବାଧ୍ୟ କ୍ଷମତା ଥାଥି ନାଥିନୀ ମା ସପତ ସରେ। ଆରେ ଥାଥି ନାଥିଟା ବାଧ୍ୟ କ୍ଷମତା ଥାଥି ନାଥିନୀ ଲୋ ସପତ ସରେ। ନନି ଲୋ, ରା ଗଲା ଲୋ ବନି, ଧି ଗଲା, ତାର ପରେ କାଁଟା ଆସବା? ତାପରେ ଆସିଗଲା କା। ଆରେ କା ଅକ୍ଷରେ କର୍ମକୁ ଘେନି ଜୀବର ଆତଯାତ, ବନି ଲୋ ମୋର ଜୀବର ଆତଯାତ। ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ମା ଯୋଡ଼ୁଛି ହସ୍ତ। ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଗୋ ଯୋଡ଼ୁଛି ହସ୍ତ। ନନି ଲୋ, ହେଲା କାଁ ଯେ ମାମୁଁ ଘରକେ ପଚର ତ। ମାମୁଁ ଗୋ। ଯେବେ ହେଲା କି ନାଇଁ ପିଲା? ଇହାଦେ? ହେଇ। ତମକେ କେନ୍ତା ଲାଗଲା ଇହାଦେ? ହମକେ ହେଲା କାଁ ବୋଲୁଛୁଁ? ଯା ହେଲେ ବି ଆଡଜଷ୍ଟ ହେଇଗଲା ବୋଲ। ହେନ୍ତା କାଁ? କାଁ ହେଲା ଯେ ଆଡଜଷ୍ଟ ହେତା? ମୋର୍ ମନକେ ଟିକେ ଟିକେ ଗଲା ଲାଗଲା। ଟିକେ ନ। ଯେ ନନି ଲୋ। ହଁ, ହଁ। ହେଲା ଏନା ଆମର ମା ଭଉଣୀ ମାନେ ଅଛନ୍। ହେଇ। ଗୁଟେ କିଛି ନାରୀ ଶିକ୍ଷା ଗୀତଟେ ଗାଏମା କାଁ ବୋଲୁଛେଁ। ଗାଇ ଦେଖ। ଗାଇ ଦେମା ନାଇଁ କାଁ? ହଁ, ହଁ। ମା ବହେନ ମାନକୁ ମୁଇଁ ଗୁହାରି କରୁଛେଁ ଗୋ। ଆରେ ନାଇଁ ଦେବ ମତେ ଗାଲି। ମା ବହେନ ମାନକୁ ମୁଇଁ ମୁଡ଼ିଆ ମାରୁଛେଁ ଗୋ। ମୋର୍ ମା ମାନେ, ଆରେ ନାଇଁ ଦେବ ମତେ ଗାଲି। କୁଆଁରୀ କନ୍ୟାଙ୍କର ରଜବତୀ କଥା ଗୋ, ରଜବତୀ କଥା। ରଜବତୀର କଥା କହିଦେମି ଧନରେ, କହିଦେମି ଧନ। ଏ ଯାହା ଲେଖି ଅଛନ୍ ଋଷି ମୁନି ଲୋ ସୁରୁଅନି। ଏ ମୋର୍ କଥା ଥି, ଏ ମୋର୍ କଥା ଥିବ ଟିକେ ମାନି। ନନି ଲୋ, ଇଟା ଆମେ ନାଇଁ କହେବାର୍, ଯେ ଋଷିମାନେ ଲେଖିଛନ୍, ତାକର୍ କଥା ଆମେ କହିଦଉଛୁଁ। ସେଥିଲାଗି ମୋର୍ ମା ଭଉଣୀ ମାନକୁ ମୁଇଁ ଜୁହାର କରି କହୁଛେଁ, ମତେ ଖରାପ ନାଇଁ ଭାବବ। ନନି ଲୋ, ଏ ମୋର୍ କଥା ଥିବ ଟିକେ ମାନି ଲୋ ସୁରୁଅନି, ଏ ମୋର୍ କଥା ଥିବ ଟିକେ ମାନି। ଏ ଯାହା ଲେଖି ଅଛନ୍ ଋଷି ମୁନି, ଏ ଯାହା ଲେଖି ଅଛନ୍ ଋଷି ମୁନି ଲୋ ସୁରୁଅନି, ଏ ମୋର୍ କଥା ଥି, ଏ ମୋର୍ କଥା ଥିବ ଟିକେ ମାନି। ନନି ଲୋ, କାଏଁ କଥା ବୁଝାମା ଜାନିଛ କାଁ? ରବିବାର, ସୋମବାର ଏବଂ ମଙ୍ଗଳବାର, ବୁଧବାର ଏବଂ ଗୁରୁବାର, ଶୁକ୍ରବାର, ଶନିବାର ଗୋ ମାମୁଁ, ଯେନ୍ ଆମର ସାତଟା ବାର ଅଛେ, ଆଚ୍ଛା। ସେଇ ଆମର କୁଆଁରୀ କନ୍ୟା ମାନେ କେନ୍ କେନ୍ ଦିନ ରଜବତୀ ହେଲେ କାଏଁ କାଏଁ ଫଳ ମିଲସି, କାଏଁ କାଏଁ ନାରୀ ହେସନ୍ ଯେ, ସେ କଥା ଟିକେ ବୁଝେଇକିରି କହିଦେମା। ରବିବାର ଦିନେ ରଜବତୀ ହେଲେ ବିଧବା ହୁଅଇ ସେହି। ସୋମବାର ଦିନେ ରଜବତୀ ହେଲେ ରେ ପତିବ୍ରତା ହୁଅଇ। ରବିବାର ଦିନେ ରଜବତୀ ହେଲେ ରେ ବିଧବା ହୁଅଇ ସେହି। ସୋମବାର ଦିନେ ରଜବତୀ ହେଲେ ରେ ପତିବ୍ରତା ହୁଅଇ। ମଙ୍ଗଳବାରରେ ରଜବତୀ ହେଲେ, ମଙ୍ଗଳବାରରେ ରଜବତୀ ହେଲେ ରେ, ରଜବତୀ ହେଲେ ରେ, ରଜବତୀ ହେଲେ। ନନୀ ଲୋ, ରବିବାର ଦିନ ରଜବତୀ ହେଲେ ବିଧବା ହେଇଯାଏସନ୍। ସୋମବାର ଦିନ ରଜବତୀ ହେଲେ ପତିବ୍ରତା ନାରୀ ହେସନ୍। ଆର୍ ମଙ୍ଗଳବାର ଦିନ ରଜବତୀ ହେଲେ କାଁ ହେସନ୍ ଜାନିଛ? କାଁ ହେସନ୍? କାଁ ହେସନ୍? ସେ ତ ବେସୁଆ ହୁଅଇ ସେହି ରେ ସୁରୁ ନନୀ ରେ। ଏ ମୋର୍ କଥା ତି ଟିକେ ମାନେ। ଯାହା ଲେଖିଅଛନ୍ ଋଷି ମୁନି, ଯାହା ଲେଖିଅଛନ୍ ଋଷି ମୁନି ରେ ସୁରୁ ନନୀ। ଏ ମୋର୍ କଥା ତି, ଏ ମୋର୍ କଥା ତି, ଏ ମୋର୍ କଥା ତି ଓ ଟିକେ ମାନେ। ନନୀ ଲୋ। ବାବା। ତାରପରେ କାଁ ହେଲା ଜାନିଛ କାଁ? କାଁ ହେଲା? ବୁଧବାର ଦିନେ ରଜବତୀ ହେଲେ ରେ ସୌଭାଗ୍ୟବତୀ ହୁଅଇ। ଗୁରୁବାର ଦିନେ ରଜବତୀ ହେଲେ ରେ ଲକ୍ଷ୍ମୀବ୍ରତା ହୁଅଇ। ଶୁକ୍ରବାର ଦିନେ ରଜବତୀ ହେଲେ, ଶୁକ୍ରବାର ଦିନେ ରଜବତୀ ହେଲେ ରେ, ରଜବତୀ ହେଲେ ରେ, ରଜବତୀ ହେଲେ। ନନୀ ଲୋ। ବାବା। ବୁଧବାର ଦିନେ ରଜବତୀ ହେଲେ ସେ ସୌଭାଗ୍ୟବତୀ ହେସି। ଆର୍ ଗୁରୁବାର ଦିନେ ରଜବତୀ ହେଲେ ସେ ଲକ୍ଷ୍ମୀବ୍ରତା ହେସି। ଆର୍ ଶୁକ୍ରବାର ଦିନ ରଜବତୀ ହେଲେ କାଁ ହେସି ଜାନିଛ ମାମୁ? ସେ 100ଟା ପୁଅର ମା ହେଇପାରସି। ସତେ କେଁ? ସେ 100ଟା ପୁଅଙ୍କର ଅର୍ଦ୍ଦଲି ସହିପାରସି। ହେ। ଶନିବାର ଦିନେ ରଜବତୀ ହେଲେ, ଶନିବାର ଦିନେ ରଜବତୀ ହେଲେ ରେ, ରଜବତୀ ହେଲେ ରେ, ରଜବତୀ ହେଲେ। ସେ ତ ବଞ୍ଝା ହୁଅଇ ସେହି ରେ ସୁରବନେ, ଏ ମୋର୍ କଥା ଥିବ ଟିକେ ମାନେ। ମୂର୍ଖ ସୁନାର ତ ନ କହିଛେ, ମୂର୍ଖ ସୁନାର ତ ନ କହିଲ ସୁରବନେ, ଏ ମୋର୍ କଥା ଥି, ଏ ମୋର୍ କଥା ଥିବ ଟିକେ ମାନେ। ନନୀ ଲୋ। ହଁ, ହଁ। ମୋର୍ କଥା ମାନେ ମନ୍ ଧ୍ୟାନ ଦେଇକରି ଶୁନଲ କି ନାଇଁ ବୋଲୁଛେଁ? ହ୍ୟାଲୋ। ଯାହା କହବାର କଥା ତ କହେନା ନ। ହଏ, ହଏ। ହେଲେ ମାମୁଁ ଘରକେ କହ ଯେ ଆମକୁ ଘା ନାଇଁ ଛାଡ଼ବେ। ମାମୁଁ ଗୋ। ଯାର କଥା ହେବା ହେଇଗଲା। ଆଚ୍ଛା। ଆରେ ଯାହାକେ ଦେଖଲେ ତାକେ ମନ୍ କରୁଥିସୁ ନନୀ ଲୋ ସୁରୁବନି, ଟିକେ ମୋର୍ କଥା ଥିବୁ ମାନି, ଟିକେ ମୋର୍ କଥା ଥିବୁ ମାନି ଲୋ ଗେଲେଇ ରାନୀ, ଟିକେ ମୋର୍ କଥା ଥିବୁ ମାନି। ନନୀ ଲୋ। ହେ, ଲାଜୁଛେଁ କେଁ? ହେ, ମୋର୍ ଦଦା ଘରେ ନି ରହେ, ଗଗଷ୍ଟନା ରହେସି ଯେ। ଇ ଭାଇ, କାଇ ଡାଲି, ଡାଲି ହେ ଗୋ, ଆଗ ଟିପି ଦେଖି ଯାଏସି। ଟିପି। ହେଁ? ହେନ୍ତା କେଁ? ଛି ଗୋ ମା, ନୁନ୍ କିଆଟୁନ୍ ଭାଙ୍ଗ କିଆଟୁନ୍ ପିଚରି ବି ଯାଏସି। ଯେ ନନୀ ଲୋ। ଆରେ ଯେନ୍ଟା ଦେଖଲେ ସେଟା ମନ୍। ଆରେ ଯାକେ ଦେଖଲେ ତାକେ ମନ୍। ଆରେ ଯେନ୍ଟା ଦେଖଲେ ସେଟା ମନ୍, ଯାକେ ଦେଖଲେ ତାକେ ମନ୍ କରୁଥିସୁ। ନାନୀ ଲୋ। ଏ ମା ବୁଆ ଯେନକ ଦେଲେ ସେନକ ଯିବୁ ଖଟି। ମା ବୁଆକେ କେବେ ନାଇଁ ମାରବୁ ପଟି। ମା ବୁଆ ଯେନକ ଦେଲେ ସେନକ ଯିବୁ ଖଟି। ମା ବୁଆକେ କେବେ ନାଇଁ ମାରବୁ ପଟି। ଆର୍ କାହାକେ ଧରି ପଲାଲେ ଇଜତ ଯିବା ସରି। ଦଦା ଭାଇ ବାଟେ ଘାଟେ ନାଇଁ ପାରନ ଚାଲି ଲୋ ବନି, ନାଇଁ ପାରନ ଚାଲି। ମୁଇଁ ତ ଗୁଟେ ପିଲାକେ ଭଲ୍ ପାଇଛେଁ। ହେନ୍ତା ନାଇଁ ଲୋ ଭାଇ। ଆସ ଦେଖେ ଦେ। ଲାଜେ ହେଲେ ଦୁଇଟା ସାଙ୍ଗ ହେଇଥିଲେ। ଲାଜେ ହେଲେ ଗୋ ଦୁଇଟା ସାଙ୍ଗ ହେଇକରି ଆସିଥିଲେ। ହେ। ହଁ, ତତେ ଲାଜ ରେ ଗୋ। ଭାଇ ଖାଇ କାଁଥି ଲାଗି ଭଲ୍ ପାଇସନ୍ ଯେ ଜାନିଛ କାଁ? କାଁଥି ଲାଗି? କାଁଥି ଲାଗି? ଆରେ ବିହା ହେଇକରି ଖଟି ଗଲେ, ଆରେ ବିହା ହେଇକରି ଖଟି ଗଲେ ହେବୁ ପାଟ ରାନୀ ଲୋ ସୁରୁବନି, ଟିକେ ମୋର କଥା ଥିବୁ ମାନି, ଟିକେ ମୋର କଥା ଥିବୁ ମାନି ଲୋ ସୁରୁବନି, ଟିକେ ମୋର କଥା ଥିବୁ ମାନି। ମାମୁ ଗୋ, ଆମର ମ୍ୟାନେଜର କାଁ କାଣା ହଜାରେ କେ ବୋଲଛେ। ମୁହଁକେ ସୁଖେଇ ଦେଇଛନ୍। ନନି ଲୋ। ବାବା। ଆର୍ କାହା ନନି ଲୋ। ହଁ। ଏ ନନି। ଆର୍ କାହାକେ ଧରି ପଲାଲେ ଇଜତ ଯିବା ସରି। ଦଦା ଭାଇ ବାଟେ ଘାଟେ ନାଇଁ ପାରନ ଚାଲି ଲୋ ବନି, ନାଇଁ ପାରନ ଚାଲି। ଆର୍ କାହାକେ ଧରି ପଲାଲେ ଇଜତ ଯିବା ସରି। ଦଦା ଭାଇ ବାଟେ ଘାଟେ ନାଇଁ ପାରନ ଚାଲି ଲୋ ବନି, ନାଇଁ ପାରନ ଚାଲି। ଆରେ ବିହା ହେଇକରି ଖଟି ଗଲେ, ଆରେ ବିହା ହେଇକରି ଖଟି ଗଲେ ହେବୁ ପାଟ ରାନୀ ଲୋ ସୁରୁବନି। ଟିକେ ମୋର କଥା ଥିବୁ ମାନି। ଆରେ ବିପିନ ବୋଲେ ଚଲୁଥିବୁ, ଆରେ ବିପିନ ବୋଲେ ଚଲୁଥିବୁ ହେଇ ଶୁଆ ସାରି ଲୋ ଗେଲେଇ ରାନୀ। ଟିକେ ମୋର କଥା ଥିବୁ ମାନି। ଏ ନନି। ବାବା। ହେଲା କାଏଁ? ମାମୁ ଘରକେ ପଚର ତ। ପିଲା ଗୋ, ତୋତେ ନାଇଁ ଛାଡ଼ ବୋଲୁଛୁ, ନାଇଁ ଛାଡ଼ୁଛୁ। ହଁ। ତାର କାମ ଗୁନ୍ଦରେ ତୁମେ ମା ମନନ୍ତ ଭଜନ ଚାଲି ଚାଲି ପଛେ ଯିମୁ। ଚାଲି ଚାଲି ନାଇଁ ଜରେ ମାର ପାରେ, ଆଡଜଷ୍ଟ କର ତାଲ। କାଁ କର ଆଡଜଷ୍ଟ କର, କାଁ ଆଡଜଷ୍ଟ? ଏ ନନି। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆରେ ଗଲା ବେଲେ ମତେ ହେବା ଗୁଚୁର। ଆରେ ହେ ମାମୁ ଗୋ ମୋର। ଆରେ କେନ୍ତା କରି ଆମେ ଏକେଲା ଯିମୁ ମୋର ମାମୁ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। କରି ଆମେ ଏକଲା ଯିମୁ ନେଇ, ଛାଡ଼ ଗୋ ଖଣ୍ଡେ ଦୂର। ଆରେ କେନ୍ତା କରି ଆମେ ଏକଲା ଯିମୁ ନେଇ, ଛାଡ଼ ଗୋ ଖଣ୍ଡେ ଦୂର। ତୋର ପାହା ତଲେ ମୁଡ଼ିଆ ମାରୁଛେଁ, ତୋର ପାହା ତଲେ ମୁଡ଼ିଆ ମାରୁଛେଁ, ମାମୁଁ ଗୋ କରୁଛେ ଲୋକେ ଜୁହାର। ଆରେ କେନ୍ତା କରି ଆମେ ଏକଲା ଯିମୁ ନେଇ, ଛାଡ଼ ଗୋ ଖଣ୍ଡେ ଦୂର। ଆରେ କେନ୍ତା କରି ଆମେ ଏକଲା ଯିମୁ ନେଇ, ଛାଡ଼ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମାମୁଁ ଗୋ, ନେଇ ଛାଡ଼ ନେ କାଁ ଗୋ ପିଲା ଟିକେ। ଏ ଗୋ ମାମୁଁ। ଆର୍ 16 ଯାଇ କରି 17 ହେଲାନ। କେନ୍ତା ତୁଇ ନାଇଁ ଜାନେ। ଇ ଗାଁର ପିଲେ ବଡ଼େ ଉତ୍ପତିଆ ଉଠେଇ ନେଲେ ଗୋ ଇନୁ। 16 ଯାଇ କରି 17 ହେଲାନ, ପିଲାରେ ତୁଇ କେନ୍ତା ନାଇଁ ଜାନୁ। ଇ ଗାଁର ପିଲେ ବଡ଼େ ଉତ୍ପତିଆ ଉଠେଇ ନେବେ ଗୋ ଇନୁ। ତୋର ପାହା ତଲେ ମୁଡ଼ିଆ ମାରୁଛେଁ, ତୋର ପାହା ତଲେ ମୁଡ଼ିଆ ମାରୁଛେଁ, ମାମୁଁ ଗୋ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ ନେଇ, ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ ନେଇ, ଛାଡ଼ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମାମୁଁ ଗୋ, ନେଇ ଟିକେ ଛାଡ଼ ନାଇଁ କାଏଁ? ତମକେ? ଆର୍ ଫୁଲ୍ ଫୁଟିଥିଲେ ଭମର ମାନେ, ମାମୁଁ ଗୋ ହେଉଥିସନ ଚାବୁହା। ସକାଳ ପାଉଁ ପାଉଁ ଚୁମି ଦେବେ ମାମୁଁ, କେହି ନୁହେଁ ଆମର ସାହା। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ, ମାମୁଁ ଗୋ ହେଉଥିସନ ଚାବୁହା। ସକାଳ ପାଉ ପାଉ ଚୁମି ନେବେ ମହୁ, କେହି ନୁହେଁ ଆମର ସାହା। ପାହା ତଲେ ମୁଡ଼ିଆ ମାରୁଛେ, ପାହା ତଲେ ମୁଡ଼ିଆ ମାରୁଛେ, ମାମୁଁ ଗୋ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକଲା ଯିମୁ, ଛାଡ଼ ଗୋ ଖଣ୍ଡେ ଦୂର। ଆର୍ କେନ୍ତା କରି ଆମେ ଏକଲା ଯିମୁ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ ଖଣ୍ଡେ।